ତୁମେ କାଣା ଚାହୁଁଛ ଏଖେନ୍? ମୁଇଁ ଏଖେନ୍ ରହେବି। କେନେ? ଏନେ ତାଙ୍କର୍ ଘରେ ରହେବି। ମୁଇଁ ନି ଯାଏ, କାହିଁ ନି ଯାଏ। ଏନେ ବାହାରେ ପଛେ ରହେବି, ବାକି ରହେବି। ତୁମର ନାଁଟା କାଣା ଅଛେ ଆଉ କାଣା କରି ଆଇଛ ତୁମେ, ଏଟା କହେବ ଟିକେ। ମୋର୍ ନାଁ ହେଲା ସୁନିତା କୁଲୁ, ମୋର୍ ଗାଁ ବାଉରିଡି। ଆଉ ମୁଇଁ ହୃଷିକେଶ ସିଂକେ ବିହା ଆଇଛେଁ। ଯେହେତୁ ଆଇଥିଲି ଆଗରୁ, ମତେ ଠକି ଠୁକା କିନା ପଠେଇଦେଲେ ମୋର୍ ଘରକେ କି ମୋର୍ ବହେନର ବିହା ହେଲେ ତୁଇ ଆଇବୁ କହିକିନା। ବାକି ସେ ପିଲାଟା ଏଖେନ୍ ଅଲଗା ମ୍ୟାରେଜ୍ କରିବୁ କହିଛେ, ମୁଇଁ ଜାନଲି, ହେଥିର୍ ଲାଗି ମୁଇଁ ତାର୍ ନେକି ଆଇଛେଁ। ବେଲେ କାଣା ଚାହୁଁଛ ଏଖେନ୍? ମୁଇଁ ଏଖେନ୍ ମୁଇଁ ତାର୍ ନେ ରହେବି। ମୁଇଁ ଚାହୁଁଛେ ସେ ଇନେ ଆସୁ। ସେ ଏଖେନ୍ ବାହାରେ ରହୁଛେ ନା, ସେ ଟୁକେଲକେ ନେଇକିନା ସେ ଇନେ ଆସୁ। ତାପରେ ସେ କାଣା କହୁଛେ, ରଖବି କହୁଛେ କି କାଣା କହୁଛେ ଯେ ମୁଇଁ ଶୁନବି। ତାର୍ ବାଦ ମୁଇଁ ମୋରଟା ଡିସାଇଡ୍ କରବି। ସେ ତ କି